ଆସିଛନ୍ ଟିଙ୍ଗା ଦଲ୍, ପହେଲା ଦେଖା ଦେଇଛନ୍ ରାଜସ୍ଥାନ ନେ, ସେଟା ଫେର୍ ସହର ଅଞ୍ଚଳ ଥି। ସଭେ ଜାନିଛନ୍, ଇ ପଙ୍ଗପାଲ ଦଲ୍ ଯାହିଁ ଯାଏସନ୍, ସେ ଭାଇର୍ ସବୁ ଫସଲ ସାଫ୍ କରିଦେସନ୍। ଫେର୍ ସେମାନେ ଦେଖା ଦେଇଛନ୍ ମଧ୍ୟପ୍ରଦେଶ ନେ ଆଉ ମହାରାଷ୍ଟ୍ରର ବିଦର୍ଭ ଅଞ୍ଚଳ ନେ। ଇତାର ଆଗନୁ ଇ ଟିଙ୍ଗା ଦଲ୍ ଗଲା ଏପ୍ରିଲ ମାସେ ଦେଖା ଦେଇଥିଲେ ଭାରତ ପାକିସ୍ତାନ ସୀମନା ଥି। ଆଶ୍ଚର୍ଯ୍ୟର କଥା ଯେ ଇ ସରବନାଶୀ ଫସଲ ଭକ୍ଷୀ ଦଲ୍ ଜୁଲାଇନୁ ଅକ୍ଟୋବର ମାସେ କେଭେ କେନ୍ତା କେତେ ବଛର ଉତରୁ ଦେଖା ଦେସନ୍। ବାକି ଭାରତ ନେ ଏସୁର ସାଲେ ଏପ୍ରିଲ ନୁ ଇମାନେ ଆସିଯାଇଛନ୍। ଦିନକୁ 150 ନୁ 200 କିଲୋମିଟର ବାଟ ଉଡ଼ିକରି ଯାଉଥିଲା ଇ ଟିଙ୍ଗା ଦଲ୍ ଠିଆ ଫସଲ, ତୁନ୍ ଶାଗ୍ ସବୁକେ ଖାଇଦେସନ୍। ଏନ୍ତା ସାଫ୍ କରି ଖାଇଦେସନ୍ ଯେ ଇ ହଜାର ହଜାର ସଂଖ୍ୟାର କିରା ଦଲ୍କେ ଘଉଡ଼ିବାର୍ ଲାଗି ଲୋକ୍ ବି ସମିଆ ନାଇଁ ପାନ୍। ଇ କିରା ଦଲ୍ ଭାରତର ଅର୍ଥନୀତିକେ ଇହାଦେ ଖରାପ ଭାବେ ପ୍ରଭାବ ପକାବାର୍ ଲାଗି ଆସିଯାଇଛନ୍। ଚାଷ୍ ଆର୍ ବାଏର୍ ବ୍ୟବସାକେ ନାଶ କରୁଥିଲା ଇ ଦଲ୍ ଯେ ଭାରତକେ ବନେ କ୍ଷତି କରବେ, ସେଟା ଜଲ୍ ଜଲ୍ ଦିଶୁଛେ। ଇ ବାବଦେ ଆଗନୁ ଆମେରିକା ଭାରତକେ ସତର୍କ କରିଥିଲା। ଗଛ୍ ଡାଲ୍, ଚାଷ୍ ଫସଲ ଉପରେ ବିଶୋଧକ, ପ୍ରତିଷେଧକ ଉଷୋ କଷା ଭୁର୍ରେଇ କରି ଝିଣ୍ଟବାରଟା ଇଟାକେ କମ୍ ବେଶୀ ଅଟକେଇ ଦେଇ ପାରବା। ହେଲେ କରବା କିଏ? ବାକି ଇମାନେ ଜୁଲାଇ ମାସ୍ ଶେଷ ଆଡ଼କେ ଆର୍ ବର୍ଷା ଦିନର ମୂଲ୍ ମୂଲ୍କେ ଅଣ୍ଡା ଦେବାର ଆଗନୁ ଯଦି ନାଶ ନାଇଁ ହେଲେ, ତାହେଲେ ଆଗକେ ମହାଘୋର ବିପତ୍ତି ହେବା, ହେଟା ବି ଜଣା ପଡୁଛେ।